ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବିହାରୀ, ଆରେ କଥାଟେ ପଚାରେ, ମୁଇଁ କଥାଟେ ପଚାରେ। ସେଟା ମତେ। କଥାଟେ ପଚାରେ କହେବ ଖୁଲି ଗୋ, ନଟବର କୁଞ୍ଜ ବିହାରୀ ଗୋ, କାନୁ ଶ୍ରୀ ହରି। ତୁଇ କାଣାକେ ଧରଲୁ ଆର୍ ବଜେଇ ଯାଉଛୁ ଯେ ଫେର୍ କାଁ? ନିଜେ ଡାକୁଛୁ ଆର୍ ନିଜେ ପଚାରୁଛ ଯେ ତମେ କିଏ? କାଁ ହେଲା? ଏ ଗାଁର ଛୁଆମାନେ, କିଏ ଡାକିଥିଲା? ତୁମେ ଡାକିଛ। ମୁଇଁ ଏନ୍ତା ଲୋକମାନେ ଦେଖ ତ। ଇଟା ସେ ଜୋର, ଇଟା ସେ ଜାଣିଛ, ସେ ମଙ୍ଗଳା ବୁଲା, ମଙ୍ଗଳା ବୁଲା ଲୋକମାନେ ଇଟା ତୁମେ ହେଇଥିବ, ମୁଇଁ ତ ବିଶ୍ୱାସ ନାଇଁ କରେ ତମକୁ। ଆମେ ତମକେ କେତେ ସୁନ୍ଦର ଡାକିଛୁ। ଶୁନ ତ, ପହେଲା ଭୁରକୁଟି ବଢ଼ାଲ କିନି, ତମେ ଦୁଇ ଜଣ ମଙ୍ଗଳା ବୁଲ ବୁଲା ହେଇଥିବ, ବୁଲୁଥିବ ଭାରି ଯାଇତେ, ମୁଇଁ କାଁ ବିଶ୍ୱାସ କରିବି ତମକୁ? କେ ଡାକଲା କେ ଆଇଛ? କାଁ? କେ ଡାକଲା କେ ଆଇଛ? ମୁଇଁ ବିଶ୍ୱାସ ନାଇଁ ଲାଗଲା ତମକୁ, ତୁମର ଭବରଙ୍ଗ ଦେଖିକରି ମୁଇଁ ବିଶ୍ୱାସ ନାଇଁ ଲାଗଲା। ବଜେଇ ଦଉଛୁ। ଏ କୃଷ୍ଣ, ଏନ୍ତା ନାଇଁ କର, ଏନ୍ତା ନାଇଁ ହୁଅନ୍। କେନ୍ତା ଆସନ୍ତି? ଏନ୍ତା, ଏନ୍ତା ଡାକ ଡଙ୍ଗ ଡଙ୍ଗ ହେବି କା? ବେତରିଆ ବୋଲି ଆସନ୍ତି। ନା ରେ ଗାଁର ଛୁଆ, ଆମେ ବୁଢ଼ା ବୁଢ଼ୀ ଲୋକ ଯେନ୍ତା ଗଲେ ହେଇପାରେ, ମନେ କାଣା ଅଛି? ଆଗୋ, ଛାଟ ରହ। ହାତୀ। ଆଗୋ ନଟବର କୁଞ୍ଜ ବିହାରୀ, ଏ କଥାଟେ ପଚାରେ, ମୁଇଁ କଥାଟେ ପଚାରେ, କଥାଟେ ପଚାରେ କହେବ ଖୁଲି ଗୋ, ନଟବର କୁଞ୍ଜ ବିହାରୀ ଗୋ, କାନୁ ଶ୍ରୀ ହରି। ଆଗୋ କେହୁଁ ଦିନେ ଚିହ୍ନିଲ ମତେ ଗୋ, କହିଦେବ ହେ ଦେବରାଏ। ମା, ତମେ ଚୁର୍ହା ଚୁର୍ହା କାଁ ବୋଲଛେ? ତୋତେ କାଁ ଲାଗୁଛି ଦେଲେ ଗଲି? ମା, ମୋର୍ ମୁନୁଷ ତ ମତେ ଘିନି ଦେଇଛେ, ତୋତେ କାଁ ବାଧୁଛି? ଆଗୋ କେହୁଁ ଦିନେ ଚିହ୍ନିଲ ମତେ ଗୋ, କହିଦେବ ହେ ଦେବରାଏ। ବୀର ବୋଲେ ମତେ ଗୋ, ବୀର ବୋଲେ ମତେ, ବୀର ବୋଲେ ମତେ ଦେବ ବୁଝାଇ ଗୋ, କଲା କାନୁ ଆଏ ଶ୍ରୀ ହରି। ଆଗୋ ପିଲା, ତୁମେ ମତେ ଦୂତୀ ବୋଲି ଡାକି ଦେଇଛ କେନ୍ତା ସୁରେ? ମୁଇଁ କାଁ କରୁଥିନି, କେନେ ଥିନି? ଆର୍ ତୁମେ ଦେଖିକରି ମତେ ଡାକି ଦେଇଛ ଦୂତୀ ବୋଲିକରି। ଆର୍ ଦୂତୀ ବୋଲେ ନାଇଁ ହେଇପାରେ। ହଁ, ପିଲା। କେନ୍ ଦୂତୀକେ ଡାକି ଦେଇଛ ଯେ ମୁଇଁ ଇଟା ଆଇଛେ କହ। କହ, ତୋର କୃଷ୍ଣକେ କହେବା। ଏନ୍ତା ନାଇଁ ବୋଲତୁ। ପିଲା। ଆର୍ ଦ ଜ, ଜ, ଜ। ସଖା। ଓ। କହେଲେ କଥା ରିସ୍ମି ହେସନ୍। କହେଲେ କହେଲା ବୋଲବେ, ନାଇଁ କହେଲେ ମୁହଁ ଫୁଲାବେ। ଆଁ? କେନ୍ ଦୂତୀକେ ଡାକୁଛ? ଗୋଟେ ନାରୀ ରୂପ ଧରି କରି, ଏଁ? ଏଡ଼େ ବଡ଼ ସ୍ତ୍ରୀ ଗୁଟେ ଅଧା ରାତି ଗୁଟେ ପୁରୁଷ ଡାକିଦେଲା କେ ଖୁସ୍ ଖୁସ୍। ଏଁ? ଆଗୋ ମାମୁଁ, ଏ ଗାଁର ଛୁଆ ଶୁନ୍, ତୁଇ ମତେ ଉତ୍ପାତ ନାଇଁ କରବୁ। ଉତ୍ପାତ ନାଇଁ କରବୁ? ଖୁଜଖୁଜିଆ ନାଇଁ ହେବୁ ଟିକେ। ବାଉରି ମତେ ନାଇଁ କରବୁ, ଜାନଛୁ କି ନି? ହଁ, ମାଉଲି ନାଇଁ କରବୁ। ତୁଇ ବାଉରି ହେଲୁ ବୋଲେ ମୁଇଁ ଷ୍ଟେସନ ବରା ହେମି ଗୋ। ନା ଗୋ ସଖା। ହଁ। ଗୁଟେ ନାରୀ ହେଇକରି ଅଧା ରାତିରେ ଡାକି ଦେନୁ ଯେ ଭାଗି ପଲେଇ ଆଇଛନ୍। ହଁ। ଶୁନ ତ, ମୁଇଁ ପଲେଇ ଆଇଥିନି। ପଲେଇ ଆବାଟା ପଲେଇ ଆଇଛେ। ସେ ଭଗବାନ ଡାକୁଛନ୍ ବୋଲି ଆଇଥିନି, ସେ କୃଷ୍ଣ ବୋଲି ଗୋ। ହଁ। ଆରେ ଏନ୍ତା ମଙ୍ଗଳା ବୁଲୋ ଡାକୁଛେ ବୋଧେ ମୁଇଁ ନି ଆଇଥିନି। ଆଦରେ ପିଲା, ମଙ୍ଗଳା, ମଙ୍ଗଳା। ସଖା, ଆମେ ଅଧା ରାତିରେ ଡାକିଦେଲା ଯେ ଦୂତୀ, ଦୂତୀ ବୋଇଲାକେ ଲଡ଼ବଡ଼ାଇ ଲଡ଼ବଡ଼ାଇ ଯାଉଛନ୍। ହେତେ ବେଲେକେ ତ ଜାନିଥିଲେ ଯେ ଇଟା ସେ ଆମର କୃଷ୍ଣଚନ୍ଦ୍ର ଡାକୁଛନ୍, ସେ ବାବୁ ଶ୍ୟାମ ଘନ ଡାକୁଛନ୍ ବୋଲି କହୁଛନ୍। ହେଲେ ଇନକେ ଆସଲାକେ ତମେ କିଏ ଯେ? ତମକେ ଚିହ୍ନବାର୍ ନାଇଁ, ତମେ କହ। ସଖା, ଯେ ଜାନି ପାରସି, ଯେତେ ଦୂରେ ଥିଲେ ବି ଇଟା ହରି ଡାକୁଛେ କି ବ୍ରହ୍ମା ଡାକୁଛେ କି ଶୁଆ ଡାକୁଛେ କି ଶାରୀ ଡାକୁଛେ କି ଯେନ୍ଟା ବି କୁକୁର ଇଟା ଭୁକୁଛେ ବେଲେ କହି ପାରବା। ସେ ନେଇ ଚିହ୍ନିଥିଲେ ଆମକେ ଜାନି ପାରତେ ଭାଲି, ଆଇଥିତେ ଭାଲି। ଚିହ୍ନି କରି ଲମ୍ପଟି ନାରୀ। ଚିହ୍ନି କରି ନାଇଁ ଚିହ୍ନି। ସବୁ ଜାନି ଜାନି ଅଜଣା ହେସନ୍। ଏଁ? ସେତା ଲୋକକେ କାଁ କରବ କହ? ସଖା, ବାବୁରେ, ତ କାଣା ପଚରିଛନ୍ ଆମକେ? କେନ୍ ଠାନେ ଚିହ୍ନିଥିଲ ମତେ? ହେଁ? କେନ୍ ଠାନେ ଚିହ୍ନିଥିଲ ମତେ ଯେ ତମେ ଡାକିଛ? ତ ସଖା, କହେମା, ତାର ଆଗରୁ କାଣା ଗୁଟେ ଦେମା? ଗୁଡ୍। ହଁ। ସଖା। ହଁ। ଆଗୋ ଶୁଣ ଆଗୋ ମୋ ନାଗରୀ ହୀରା, ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଆର୍ ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ମୋର ନାଗରୀ ହୀରା, ନାଗରୀ ହୀରା, ମୋର ନାଗରୀ ହୀରା ଗୋ। ଯାହା ପଚାରିଲ, ଯାହା ପଚାରିଲ, ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ମୋର ନାଗରୀ ହୀରା, ମୋର ନାଗରୀ ହୀରା, ମୋର ନାଗରୀ ହୀରା ଗୋ। ସଖା, ଆମର ଦୂତୀ ସଜନୀ କାଁ ବୋଲୁଛନ୍? କାଁ ବୋଲୁଛନ୍? ଆମେ ଗାଉଥିଲେ, ମୋର ମା ମାଉସୀ ମାନେ ଖରାପ ଭାବୁଛନ୍ ପରେ ସମ୍ବଲପୁରୀ ଗାଇଲେ। କିଏ କହେଲା? ସବୁ ଯିବା। ଆମର ଦୂତୀ ସଜନୀ କହୁଛନ୍ ଯେ, କାହିଁ ଆଇଛନ୍? ସମ୍ବଲପୁରୀ ଗାନା ଶୁନବେ। ରଙ୍ଗମଞ୍ଚରେ ଉପସ୍ଥିତ ହେଇଛନ୍ ମାନେ ରଙ୍ଗମଞ୍ଚ ହିଁ ଶୁନବେ। ଆଁ? ସଖା? ରଙ୍ଗମଞ୍ଚ। ଆଗୋ, ଶୁନ ତ ଗୋ, ତମେ କାଏଁ ହେଲା ଯେ ଉତ୍ପାତ ହେସ? କେନେ ନେଇକି ଚାପି ଦମୁ ଯେ କାହିଁ ନେଇ ହେଇପାରନ? ଆଁ? ହା ଲାଗବା। ଆଗୋ। ହେଲା ଜାନବ। ଦ୍ୱାପରର ପ୍ରଥମ ଭାବ ଗୋ। ଶୁଣ ଶୁଣ ଗୋ ନାରୀବର ଗୋ, ଶୁଣ ଶୁଣ ଗୋ ନାରୀବର। ଇନ୍ଦ୍ରଙ୍କର ସଙ୍ଗେ ମୁଇଁ ବିବାଦ ଲାଗିଲି, ଇନ୍ଦ୍ରଙ୍କର ସଙ୍ଗେ ମୁଇଁ ବିବାଦ ଲାଗିଲି। ସେହି ସମୟରେ କ୍ରୋଧରେ ଜଳ ବର୍ଷା କରୁଥିଲେ ରେ ବାବୁ, ଗିରି ଗୋବର୍ଦ୍ଧନକେ ଟେକିଥିନି ମୁଇଁ। ସେଇ ସମୟରେ ଜଲେ ଭାସୁଥିଲ ତମେ ସାଲୁଲି ଗୋ। ସେଇ ସମୟରେ ଜଲେ ଭାସୁଥିଲ ତମେ ସଜନୀ ଗୋ। ଶୁଣ ଗୋ ମୋର ନଗରୀ ହୀରା। ଡାକିଥିଲ ହେ ହରି ରକ୍ଷା କର, ଆସି ତତେ ରକ୍ଷା କଲି ନା ଗୋ, ଆସି ତତେ ମୁଇଁ ରକ୍ଷା କଲି ନା। ଉଦ୍ଧାର କରିଛି ତତେ ଛଏଲା ଗୋ। ଶୁଣ ଆଗୋ ମୋ ନାଗରୀ ହୀରା, ମୋ ନାଗରୀ ହୀରା ଗୋ। ହେଥିର୍ ଲାଗି କହେସୁଁ ରେ ବାବୁ, ଜାନି କରି ଖାଇ କରି ଚାକ୍ ଚାକ୍ କି ନାଇଁ ଖାଇ କରି ଚାକ୍ ଚାକ୍ ବଲସନ୍। ସବୁ ଜାନି ଜାନି, ଜାନି ଜାନି ସବୁ ଅଜାଣା ହେଉଥିସନ୍। କାଏଁ ହେଲା ଯେ କେନ୍ତା କରି କଲା ଯେ? କାଁ ବୋଲି କହେମା ଜାନିଛ? ଆଗୋ ବିନି ମେଘକେ ବର୍ଷୁଥି ଉପରେ ବାଜି ଗଲା ଗିନି। ବାବୁରେ, ଇ ଗୀତର୍ ଲାଗି କେତେ ଲୋକ୍ ଏବେ କାଣା ହଉଛେ ଜାନିଛ ତ? କିଏ କରୁଛେ କମେଣ୍ଟ ତ କିଏ କରୁଛେ କାଣା କରୁଛେ, ସେ ସେ ଗାଇଛେ ବୋଲୁଛେ, ସେ ସେ ଗାଇଛେ ବୋଲୁଛେ, ଗାବାର୍ ଲୋକ୍ ନିଜେ ମୁଇଁ। ହେଲେ ରେ ବାବୁ, ଯାହାକେ ଦେଖ ରେ ବାବୁ, ଏବେ ୟୁଟ୍ୟୁବରେ ହେ ଗୀତ ତ ହେ କୁନା ଗାଇଛେ, ହେ ଗୀତ ତ ହେ, କାଣା ବୋଲସନ୍ କି ଆମର ଦାଦା ଶେଷ ଦାଦା ଗାଇଛନ୍। ହେ ଗୀତ ତ ବହୁତ ଲୋକ ଗାଇଛନ୍ ବୋଲସନ୍। ହେଲେ ଗାଇଛେ କିଏ? ନିଜେ। ନିଜେ। ଜାଣିଛ ତ? ସେଥି ତମର ଛୁଆ ଦିନର କଥାଟେ କହି ଦଉଛେ, ଶୁନୁଥ ମନ ଧ୍ୟାନ ଦେଇକରି। ହେଁ? ଆଗୋ ବିନ ମେଘେ କେ ବରସୁଥିସି ପାନି, ମୋର୍ ଦୁତି ନନି ଗରିଆ ଉପରେ ବାଜି ଗଲା କିନି, କରୁକି ନନି ଗରିଆ ଉପରେ ବାଜି ଗଲା କିନି। ଆର୍ ବିନ ମେଘେ କେ ବରସୁଥିସି ପାନି, ମୋର୍ ଦୁତି ନନି ଗରିଆ ଉପରେ ବାଜି ଗଲା କିନି, ମୋର୍ ଦୁତି ନନି ଗରିଆ ଉପରେ ବାଜି ଗଲା କିନି। ମୋର୍ କଥା ପଦେ ମାନି ଦୁତି ଯିବ ରାଧାରପୁର, ପିରତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ପଦେ ମାନି ଦୁତି ଯିବ ରାଧାରପୁର, ପିରତି ଅଛେ ବୋଲି ନାଇଁ କରବ ପର। ଆରେ ଝଡ଼ ବରସି, ରହିଯା, ରହିଯା, ରହିଯା। କେନ୍ତା ଲାଗ୍ସି ଜାନିଛ ତ? ଆରେ ଝଡ଼ ବରସି ଯମୁନାର ପାନି ଗୋ ଦୁତି ନନି ଗରିଆ ଉପରେ ବାଜି ଗଲା କିନି। ଝଲମଲସି, ହଏ ଗୋ ଝଲମଲସି, ହଏ ଗୋ ଝଲ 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 ଝଲମଲସି ଯମୁନାର ପାନି ଗୋ ଦୁତି ନନି, ଗୋ ଦୁତି ନନି, ଗୋ ଦୁତି ନନି, ଗୋ ଦୁତି ନନି ଗରିଆ ଉପରେ ବାଜି ଗଲା କିନି। ହଁ, ହଁ। ନାଇଁ କହେଲେ ମୁହଁ ଫୁଲାବେ। ହଁ। କାଁ ବୋଲଛନ୍ ସଖା ଜାନିଛ? କହେଲେ କହେଲା ବୋଲବେ, ନାଇଁ କହେଲେ ମୁହଁ ଫୁଲାବେ ବୋଲସନ୍ ଯେ। ଯେନ୍ କଥା ଏବେ କହେମୁ, ହେଁ? କାଣା ହେଇଥିଲେ ଜାନିଛ? ଆଗୋ ତ୍ରେତୟାରେ ବର ଦେଇଛେ ହନୁମାନ ବୀର, ଦ୍ୱାପରରେ ଚନ୍ଦ୍ରସେନା ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ସଖା, ତାପରେ କାଣା ହେଇଛେ ଜାନିଛ? ଆଗୋ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆରେ କାହେ ରାଜା ମନ କରୁଛ କର ଗୋ ବିଚାର ଟିକେ କର ଗୋ। ସେଇ ସାଇମା ଆର୍ଜର କୃଷ୍ଣ ପାଟରେ 20 ଟଙ୍କା ଦେଇଛନ୍। ଭଗବାନ ତାକେ କୋଟି ସମ୍ପତ୍ତି ଦଉ ଆନନ୍ଦ ଏକବାର। ଆର୍ ବାରେ, ଆର୍ ବାରେ। ଆଗୋ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, କେନ୍ତା କରି ମନା କରୁଛ କର ଗୋ ବିଚାର, ଟିକେ କର ଗୋ ବିଚାର। କେନ୍ତା ବାସି ଜାନିଛ? ହେଁ? ଆମର ଯୁଗେ ଯୁଗେ ଅବତାର ନେଇଛନ୍ ଇମାନେ, ତମେ କେ କାଁ ହେଲା ଯେ ହେ ରାଧାକେ ତମେ ଭଲ ପାଉଛ, କାଁ ହେଲା ଯେ ହେ ରାଧାକେ ତମେ ଆନି ଦିଅ ବୋଲୁଛ, ଭୁଲିଯ? କେନ୍ତା ଲାଗ୍ସି? ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, କାଇଁ କରି ତମେ ମନା କରୁଛ, କର ଗୋ ବିଚାର, ଟିକେ କର ଗୋ ବିଚାର। ଆରେ ଦ୍ୱାପରରେ ବର ଦେଇଛ ହନୁମାନ ବୀର, ଇ ଦ୍ୱାପରରେ ଚନ୍ଦ୍ରସେନା ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ଆରେ ସୁବର୍ଣ୍ଣ ସୀତା ହେଇଥିଲ ଗୋ ତୁମେ ମୋର, ସେତୁ ବନ୍ଧ ବାନ୍ଧିଥିଲା ହେଇ କନିଆ ବର। ସଖା, କେନ୍ତା କଥାଟେ କହୁଛେ, ଏଥିର୍ ଲାଗି, ଇ ଆଶାର୍ ଲାଗି ଏକା। ଆମର ଦୂତ ସଜନୀ, ଇ ଗୁଟେ ଆଶାର୍ ଲାଗି ଏକା କାଁ ବୋଲୁଛନ୍? ନାଇଁ ଯେ ରାଧାକେ ଭୁଲି ଯ, ତମର ଲାଗି ମୁଇଁ ରହିଦେମି ବୋଲୁଛନ୍। ଏ ପିଲା ଭଲ ଅଛନ୍। ନାଇଁ ଚଲେ, ତମକେ ଅସ୍କଟାଲେ ବୋଲି କହିଦିଅ। ଆଗୋ, ଆଗୋ, ତମକୁ ଅସ୍କଟାଲେ ନ। ଆଗୋ ସୁବର୍ଣ୍ଣ ସୀତା ହେଇଥିଲ ଗୋ ତୁମେ ମୋର, ସେତୁ ବନ୍ଧ ବାନ୍ଧିଥିଲା ହେଇ କନିଆ ବର। ସୁବର୍ଣ୍ଣ ସୀତା ହେଇଥିଲ ଗୋ ତୁମେ ମୋର, ସେତୁ ବନ୍ଧ ବାନ୍ଧିଥିଲା ହେଇ କନିଆ ବର। ରହିଯା ରେ ବାବୁ। ଆରେ ଗୀତ ଲେଖେ ମୋର ଗୁରୁ। ଆରେ ଗୀତ ଲେଖେ ଭାଗବତ ଜାନି ଗୋ ଦୂତୀ ନନି ଗରିଆ ଉପରେ ବାଜି ଗଲା ଗିନି। ଆରେ ଗୀତ ଲେଖେ ଭାଗବତ ଜାନି ଗୋ ଦୂତୀ ନନି ଗରିଆ ଉପରେ, ସତେ ଗୋ ଗରିଆ ଉପରେ, ହାୟ ଗରିଆ ଉପରେ, ହାୟ ଗରିଆ ଉପରେ, ସତେ ଗୋ ଗରିଆ ଉପରେ। ଉପରେ ବାଜିଗଲା ଗିଣି। क्या बात रे मोटू, क्या बात। ସଖା। ହଁ। ବହୁତ ବଢ଼ିଆ କରିଛ। ହଁ, ହଁ। ଏତେ କଥା ଲାଗି କାଣା ଗୁଟେ ବୋଇଲେ ସେ ନା କାଁ ଭାଇ ନା କାଣା? ସଖା, ଆମର ସେ ମୁକେଶ ବେହେରା, ଏହି ନୂଆପଡ଼ାର। ସଖା, ତ କୃଷ୍ଣ ପାରେ 20 ଟଙ୍କା ଦେଇଛନ୍। କୋଟି ସମ୍ପତ୍ତି ତାକରକେ ମିଲୁ, ବଡ଼ ଆନନ୍ଦ ଏକବାର। ଆର୍ ବାରେ, ଆର୍ ବାରେ। ବଢ଼ିଆ, ବଢ଼ିଆ। ଆମର ଦର୍ଶକ ବନ୍ଧୁ, ଜିନ୍ଦାବାଦ। ସଖା, ତ ହେଲେ ତମେ ଯଅ ସଜନୀ, ସେଇ ମୋର ରାଧା ମାଇ କେନ୍ ଦେବ। ଆରେ କଥା ଗିନା ଗେଲ ଠିକିନା। ରାଧା ଆନି ଦେବୁ ଗୋ ନବନ ବୀଣା ଗେଲେଇ ସୁନା। ଆରେ କଥା ମାନ ସୁନା ମୋର ହଲତି ଗିନା ଗେଲ ଠିକିନା। ରାଧା ଆନି ଦେବୁ ଗୋ ନବନ ବୀଣା ଗେଲେଇ ସୁନା। ହେ ତାର ଲାଗି ହେନି ମୁଇଁ ଦିବାନା ଗୋ ଦିବାନା, ସେ କନକ ଚମ୍ପା ବରନା ଗୋ, ସେ କନକ ଚମ୍ପା ବରନା, କନକ ଚମ୍ପା ବରନା ଗୋ, କନକ ଚମ୍ପା ବରନା। ସଖା, କାଣା ହେଇଛେ ଜାନଛ? ସେ ଗୁଭା ମନ୍ଦାର ଗୁପେ ଫୁଟି ଗୋ ମାରୁଛେ ଦେଇ କହର, ମୋର ଦୁତିକା ଗୋ ଲାଗିଛେ ତାର ନଜର, ମୋର ଦୁତିକା ଗୋ ଲାଗିଛେ ତାର ନଜର। ଏ ଗୁପର ବାଲି ରାଧା ଛଏଲି, ଆରେ କଲା କେ ଯାଦୁ ମନ୍ତର, ମୋର ଦୁତିକା ମନୁଡ଼ି ବୁଲୁଛେ ଭମର, ମୋର ଦୁତିକା ମନୁଡ଼ି ବୁଲୁଛେ। ସଖା, କାଣା କରିଛେ? ହେ ଗୁପର ବାଲି ରାଧା ଛଏଲି, ଆରେ କଲା କେ ଯାଦୁ ମନ୍ତର, ମୋର ଦୁତିକା ମନୁଡ଼ି ବୁଲୁଛେ ଭମର, ମୋର ଦୁତିକା ମନୁଡ଼ି ବୁଲୁଛେ ଭମର। ଭାବି ଭାବି ସୁନା ମନ ଲାଗୁଛେ ବନା, ଲାଗୁଛେ ବନା। ରାଧା ଆନି ଦେବ ଗୋ ନବନ ବୀଣା ଗେଲେଇ ସୁନା। ଏ ବାବୁ, ଭାବି ଭାବି ସୁନା ମନ ଲାଗୁଛେ ବନା, ଲାଗୁଛେ ବନା। ରାଧା ଆନି ଦେବୁ ଗୋ ନବନ ବୀଣା ଗେଲେଇ ସୁନା। ହେ ତାର ଲାଗି ହେନି ମୁଇଁ ଦିବାନା ଗୋ ଦିବାନା, ସେ କନକ ଚମ୍ପା ବରନା ଗୋ, କନକ ଚମ୍ପା ବରନା। ହେ ତାର ଲାଗି ହେନି ମୁଇଁ ଦିବାନା ଗୋ ଦିବାନା, ସେ କନକ ଚମ୍ପା ବରନା ଗୋ, କନକ ଚମ୍ପା, କନକ ଚମ୍ପା, କନକ ଚମ୍ପା, କନକ। ହେଲା ତ, ନେଇ ଲାଗବ, ମାରବେ, ମାରବେ, ମାରିଦେବୁ ରେ ବୁଆ ଇଟା। ମାରିଦେବେ। ହେଁ? ଇଆଡ଼େ ମୋର୍ ସଖା, ମୁଇଁ ଥିନି ବୋଲି ଅଛି ରେ ବଚାନି। କେତେବେଲା ମୁଇଁ ନାଇଁ ଥିଲେ ଛାଡ଼। ହେଁ, ମୂଷା ମରା, ନେଇ ମରବାର୍। ଏ ପିଲା। ହେଁ? ବାବୁ ନା କହିଦେ ନରେନ୍ଦ୍ର, ନାଇଁ ତ ମାରେନ୍ଦ୍ର ବଲ। ସଖା, ତମେ ଯିବ କି ନାଇଁ ବୋଲି ପଚର ତ। ଲାଢ଼େ ଗେଲେ କହେନୁ ପଦେ, ତମେ ଯ, ନାଇଁ ହେଲେ ଗୁଣ୍ଡାଗିରି ନାଇଁ ପଠାବୁ କାସେ। ପସନ୍ଦ ଦିଶୁଛେ ମୋର୍ ସୁନା ମୋର୍। ଯିବେ କି ନାଇଁ ବୋଲି ପଚରାବୁ। ସୁନା ମୋର୍ ରାନୀ। ରାଧା ମାଇ ସେ ଦୂତୀ ସୟରିକେ ଆଇବେ ନିଜେ ହରି। କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତ କୃଷ୍ଣ ବୋଲି କରି। ହେ ମୁଇଁ ଆସିଛେ ବଇଁଶୀଧାରୀ। ଏ ପିଲା, ମାଇ ଘର ତ ଫାଲେ ମେଲା ହେଇଯାଇଛେ ତାକର ବଖରାଟେ। ଶୁଏଇ ନାଇଁ ଦଉ କି ବସେଇ ନାଇଁ ଦଉ। ନାଇଁ ଖୁଲବାର୍ ତ। ଖାଲି ଟନ୍ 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 କପାଟକେ ପିଟୁଥିମା ବେଲେ ଖୁଲବେ ନା, କେତେ ଦେଖିବେ। ହେ ମୁଇଁ ଆସିଛେ ବଇଁଶୀଧାରୀ, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ଆରେ କହିଥିଲେ ତ ରାଧା ମାଇ ଦୂତୀ ସଜନୀକେ ଆଇବେ ନିଜେ ହରି। କାଏଁ ହେଲା ଯେ, କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତ କୃଷ୍ଣ ବୋଲି କରି। ଆରେ କହିଥିଲେ ଗୋ ରାଧା ମାଇ ଦୂତୀ ସଜନୀକେ ଆଇବେ ନିଜେ ହରି। କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତ କୃଷ୍ଣ ବୋଲି କରି। ହେ ମୁଇଁ ଆସିଛେ। ହଏ ଗୋ ମୁଇଁ ଆସିଛେ ବଇଁଶୀଧାରୀ, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ମୁଇଁ ଆସିଛେ ବଇଁଶୀଧାରୀ, ହେ ମୁଇଁ ଆସିଛେ, ହେ ମୁଇଁ, ହେ ମୁଇଁ, ହେ ମୁଇଁ ଆସିଛେ ବଇଁଶୀଧାରୀ, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଆର୍ କାଣା ହେଇଛେ ଜାନିଛ ସଖା? ଏ ଗୋପୀମାନଙ୍କର ମେଲେ ଯମୁନାକେ ଗଲା। ଦେଖଲା ବେଲୁ ରାଧା ରାଧା ହେନି ନ ଗୋ ମୁଇଁ ପାଗଲା। କେତେ ଭଲ୍ ପାଇସୁ ମତେ କହ ରେ ଗେଲେ। ସତେ ବିହା ହେବୁ କାଏ ଗୋ, କହିଦେ ତି ଖୁଲା ଖୁଲି। ଆରେ ଗୋପୀମାନଙ୍କର ମେଲେ ଯମୁନାକେ ଗଲା। ଦେଖଲା ବେଲୁ ରାଧା ରାଧା ହେନି ନ ଗୋ ମୁଇଁ ପାଗଲା। ଆର୍ କେତେ ଭଲ୍ ପାଇସୁ ମତେ କହ ରେ ଗେଲେ। ସତେ ବିହା ହେବୁ କାଏ ଗୋ, କହିଦେ ତି ଖୁଲା ଖୁଲି। ଆରେ କହିଥିଲେ ଗୋ ରାଧା ମାଇ ଦୂତୀ ସଜନୀକେ ଆଇବେ ନିଜେ ହରି। କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତ କୃଷ୍ଣ ବୋଲି କରି। କହିଥିଲେ ଗୋ ରାଧା ମାଇ ଦୂତୀ ସଜନୀକେ ଆଇବେ ନିଜେ ହରି। କାଏଁ ହେଲା ଯେ ନାଇଁ ଚିହ୍ନୁଛ ନିଜର ଭଣଜା ତ କୃଷ୍ଣ ବୋଲି କରି। ହେ ମୁଇଁ ଆସିଛେ। ହଏ ଗୋ ମୁଇଁ ଆସିଛେ ବଇଁଶୀ ଧରି, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା ଗୋରୀ। ହଏ ଗୋ ମୁଇଁ ଆସିଛେ, ହାୟ ରେ ଆସିଛେ, ଏ ଗୋ ଆସିଛେ ବଇଁଶୀ ଧରି, ଉଠ ଗୋ ମୋ ରାଧା ଗୋରୀ, ଉଠ ଗୋ ମୋ ରାଧା। ସଖା, ସାବାସ ରେ ବାବୁ, ଏବେ ଠିକ୍ ଯାଉଛେ। ଏଁ? ତ। ହ୍ୟାଲୋ। ହଁ, ମୋର୍ ମାଇ କେଁ ସେଟା? ମାଇ? ଆଗୋ ମାଇ? ଆଗୋ ମାଇ? ଆଗୋ ଖୁଲ ଗୋ। ମାଇ? ଆଗୋ ମାଇ?